ନମସ୍କାର ବନ୍ଧୁଗଣ। ଆମେ ସବୁ ଜିନିଷରେ ୱେଷ୍ଟର୍ଣ୍ଣ କଲଚରକେ ଫଲୋ କନୁ। ଆମେ ତାଙ୍କର ଆଟାୟାର ଫଲୋ କନୁ, ତାଙ୍କର ଚାଲିଚଲନ, ତାଙ୍କର ନାଚନା ବାଜନା, ସବୁ ଜିନିଷ ଫଲୋ କରି ପକାନୁ। ହେଲେ ଆମେ ଗୁଟେ ଜିନିଷରେ ବଞ୍ଚିତ ରହିଗନୁ, ସେଟା ହଉଛେ ମେଣ୍ଟାଲିଟି, ମାନସିକତା। ମାନସିକତା ଆମର୍ ସେମ୍ ଏକା ରହିଛେ। ଆମେ ଏବେ ବି ସେ ଛୁଆ ଅଛୁଆ ଭେଦଭାବ ରଖୁଛୁଁ, ଜାତିବାଦକେ ନେଇକରି ଭେଦଭାବ କରୁଛୁଁ। ନୂଆଗାଁ ଅଙ୍ଗନବାଡ଼ି ସେଣ୍ଟର କେନ୍ଦ୍ରାପଡ଼ାର କଥା, ଯେନ୍ଥିରେ ଗୁଟେ ଦଲିତ ବର୍ଗର ମହିଲା କୁକ୍ ହେଲ୍ପର କାମ ପାଇଲାକେ ସାରା ଗାଁର ଲୋକ୍ ତାଙ୍କର୍ ପିଲା ଛୁଆ ଅଙ୍ଗନବାଡ଼ିକେ ପଠାବାଟା ବନ୍ଦ କରିଦେଲେ। ଆରୁ ସେ ଯେନ୍ ପ୍ରେଗନେଣ୍ଟ ମହିଲାମାନକେ ଖାଦ୍ୟ ମିଲସି, ସେଟା ତକ୍ ଆନି ଯିବାରଟା ବନ୍ଦ କରିଦେଲେ, ଇ ଛୁଆ ଅଛୁଆ ଭେଦଭାବ ଲାଗି। ଏନ୍ତା 3 ମାସ ତକ୍ ଚାଲିଥିଲା ବନ୍ଧୁଗଣ। ସେ କୁକ୍ ହେଲ୍ପର ହେଉଛନ୍ ଶର୍ମିଷ୍ଠା ସେଠୀ, ଗୁଟେ 23 ବର୍ଷର ଗ୍ରାଜୁଏଟ୍ ଷ୍ଟୁଡେଣ୍ଟ। ସେ ନଭେମ୍ବର 20ରେ ଜଏନିଂ କରିଥିଲେ ଆର୍ ତାଙ୍କର୍ ଜଏନିଂ କରବାର୍ ସତ୍ତ୍ୱେ ହିଁ ସାରା ଗାଁବାସୀ ନିଜର୍ ପିଲା ଛୁଆକେ ପଠାବାଟା ପୁରା ବନ୍ଦ କରିଦେଇଥିଲେ। ଆର୍ ଉଲ୍ଟା କହିଥିସନ୍ ଯେ ତୁଇ ଗୁଟେ ଛୋଟ୍ ଦଲିତ ଘରର୍ ଟୁକେଲ୍ ହେ, ଆର୍ ତୁଇ ଇ କାମ କେନ୍ତା କରିପାରବୁ, ଯାହାର ଛିଲାଟା ଲୋକ୍ ଖାଅନ୍ ନି କି ପିଅନ୍ ନି। ହେଲେ ଯେତେବେଲେ ବଡ଼ ବଡ଼ ନ୍ୟୁଜ୍ ଚ୍ୟାନେଲ୍, ମିଡିଆ ବାଲେ ଇ ଘଟଣାକେ ଲୋକଲୋଚନକେ ଆନସନ୍, ଲୋକର୍ ନଜରକେ ଯେତେବେଲେ ଆଏସି ଇ ଘଟଣା, ପୁରା କଥାଟା ପାର୍ଲିଆମେଣ୍ଟ ତକ୍ ଯାଏସି। ଲିଡର ଅଫ୍ ଅପୋଜିସନ୍ ମଲ୍ଲିକାର୍ଜୁନ ଖଡ଼ଗେ ଆଜ୍ଞା ଆବାଜ ଉଠାସନ୍ ଯେ ଏନ୍ତା ଛୁଆ ଅଛୁଆ ଭେଦଭାବ ନାଇଁ ହେବାର୍ କଥା। ଆର୍ ଇଟା ସମ୍ବିଧାନର ଆର୍ଟିକଲ 14, 15, 17କେ ଉଲ୍ଲଙ୍ଘନ କରୁଛେ ବୋଲି। ଦେନ୍ ଆମର୍ କେନ୍ଦ୍ରାପଡ଼ା ଏମପି ବୈଜୟନ୍ତ ପଣ୍ଡା ଆଜ୍ଞା, ସେ ଗୁଟେ ବ୍ରାହ୍ମୀଣ କମ୍ୟୁନିଟି ନୁ ଆଏସନ୍, ହେଲେ ସେ ଇ ଜାତି ପ୍ରଥା ଭେଦଭାବକେ ଭୁଲିକରି ସେ ଅଙ୍ଗନବାଡ଼ି କର୍ମୀଙ୍କର ହାତର୍ ବନାଲା ଖାନା ଖାଏସନ୍। ସେ ବି ଖାଏସନ୍ ଆରୁ ସାରା ଗାଁର୍ ଲୋକକେ ବି ଖୁଆସନ୍। ଆର୍ ଇ ପ୍ରକାର ମନୋଭାବ ହେବାର୍ ସବକର୍ ଜରୁରୀ ବି। ଆର୍ ଆମେ ଏଜ୍ ଏ ପବ୍ଲିକ୍ ବି ଆଶ କରସୁଁ ଯେ ଆମର୍ ରିପ୍ରେଜେଣ୍ଟେଟିଭ୍ ମାନେ ଇ ପ୍ରକାର ମନୋଭାବ ରଖବାର୍ କଥା। ଆର୍ ମୁଇଁ ମୋର୍ ତରଫନୁ ଆଜ୍ଞାକେ ବହୁତ ବହୁତ ଧନ୍ୟବାଦ ଜଣାମି। ଧନ୍ୟବାଦ ଆଜ୍ଞା।